ଜୟ ଶ୍ରୀ କୃଷ୍ଣା, ରାଧେ ରାଧେ। ମୁଇଁ ସଙ୍ଗୀତା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସଙ୍ଗୀତା ବ୍ଲଗ୍ସକେ। ବ୍ଲଗ୍ରେ ଆପଣମାନେ ଦେଖବାର୍କେ ପାଇବେ ଆମେ ଆମର୍ ଛାତ ଉପରେ କାଁ କାଣା ସବୁ ଲଗେଇଛୁଁ ଯେ। ଇଟା ହଉଛେ ମୋର୍ ପହଲା ବ୍ଲଗ୍ସ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଲାଷ୍ଟ ତକ୍ ଦେଖୁନ୍, ଆଉ ଲାଷ୍ଟରେ ଆପଣମାନଙ୍କର୍ ଲାଗି ଗୁଟେ ସରପ୍ରାଇଜ୍ ଅଛେ। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା, ତାହେଲେ ଲାଇକ୍ଟେ କରିଦେବେ। ପହଲା ଯେନ୍ଟା ଆସିଛେ, ଇଟା ହଉଛେ ମୋର୍ ମାଖନ୍ ଲହ। ଆଉ ମାଖନ୍ ବି ମୁଇଁ ତୁଲିଛେଁ ଆଜି, ଚାର୍ ପାଞ୍ଚଟା ମାଖନ୍ ତୁଲିଛେଁ, ଆପଣମାନଙ୍କୁ ଦେଖାଇମି ଲାଷ୍ଟରେ। ଆଉ ଦେଖିବେ, ଦେଖୁନ୍, ଇଟା ଖରା ମାସ୍ରୁ ଲଗା ହେଇଥିଲା, କେତେ ବଢ଼ିଆ ମାଖନ୍ ହେଇଛେ। ଆଜ୍ ତକ୍ ବି ମାଖନ୍ କଷି ହଉଛେ ତାଲି, କେତେ ସୁନ୍ଦର୍ ହେଇକରି ହେଇଛେ ଦେଖ। ଆପଣ ବି ଯଦି ଛାତ ଉପରେ ଏତେ ବଢ଼ିଆ କରି ଲଗେଇ ପାରବେ, ଦାୟିତ୍ୱ ନେଇ ପାରବେ ବଏଲେ ଆରାମସେ ମାଖନ୍ ଖାଇ ପାରବେ। ଆଉ ମୁଇଁ ତ ଭାବି ନାଇଁ ଥାଇ ଯେ ଛାତ ଉପରେ ବି ଏତେ ସୁନ୍ଦର୍ ମାଖନ୍ ଫଲବା। ମାଟିରେ ଯେନ୍ତା ଫଲବା ଏଠାନ ନାଇଁ ହୋଏ ଭାବୁଥିଲି, ଫେର୍ ବି କେତେ ସୁନ୍ଦର୍ ହେଇକରି ହେଇଛେ ମାଖନ୍। ଦେଖ, ମୁଇଁ ଜହ୍ନି ଲଗେଇଛେଁ, ଜହ୍ନି ଦେଖ କେତେ ସୁନ୍ଦର୍ ହେଇକରି ହେଇଛେ। ଇଟା ହଉଛେ ଗାର୍ ବାଲା ଜହ୍ନି। ଜହ୍ନି କେନ୍ କେନ୍ ପ୍ରକାରରେ ଆପଣମାନେ ରାନ୍ଧିକରି ଖାଇ ଜାନିଛନ୍। ମତେ ତ ବେଶୀ ମୋର୍ ଫେଭରେଟ୍ ହଉଛେ ଜହ୍ନି ରାଇ ପସ୍ତୁକ୍ ଦେଇକରି, ବହୁତ ଭଲ୍ ଲାଗ୍ସି ଜହ୍ନି। ଇଟା ହଉଛେ କରଲା। କରଲା ତ ଜାନିଛ, ଆପଣମାନେ ସମସ୍ତେ ଜାନିଛନ୍ ଯେ ଦେହର୍ ଲାଗି କେତେ ହିତକାର। ଆପଣମାନେ ବି ଜାନିଥିବେ ଯେ ଡକ୍ଟରମାନେ ବି କହେସନ୍, କରଲା ଜୁସ୍ ପିଇଲେ ହାଇ ବିପି କମ୍ ହେସି। ଇ ମାଖନ୍ଟା ଯେନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ, ସେ ଆଘର୍ ମାଖନ୍ରୁ ଇ ମାଖନ୍ଟା ବହୁତ ଛୋଟ୍ ଛୋଟ୍ ହେସି। ଇଟା ଅଲଗା ପ୍ରକାରର୍ ମାଖନ୍। ଇ ମାଖନ୍କେ ନେଇକା କଷି ଥାଇକରି ଭାଜି ଭାଜି ଖାଇଲେ ବହୁତ ଭଲ୍ ଲାଗ୍ସି। ଇଟା ହଉଛେ ମୋର୍ ମିର୍ଚା ଗଛ୍। ଇ ସବୁ ପନିପରିବା ମୁଇଁ ଛାତ ଉପରେ ଲଗେଇଛେଁ ଯେ ଆଜି ଆରାମସେ ତୁଲିକରି ଖାଇ ପାରୁଛେଁ, ଫ୍ରେଶ୍ ଫ୍ରେଶ୍ ନେଇକରି। ଆଉ ମତେ ମାର୍କେଟ ବି ଯିବାର୍କେ ନାଇଁ ପଡ଼ବାର୍। କାକୁଡ଼ି ତ ଆମେ ଡେଲି ଡେଲି ସଲାଡ଼ରେ ଖାଉଛୁଁ। ଏଟା ପେଟ୍ର ଡାଇଜେସନ୍ ଲାଗି ବହୁତ ଭଲ୍। ଆଜିର ବ୍ଲଗ୍ରେ ଏତେ ହିଁ ଥିଲା। ଇଟା ଥିଲା ଆପଣମାନଙ୍କର୍ ଲାଗି ସରପ୍ରାଇଜ୍। ଦେଖୁନ୍, ଛାତ ଉପରୁ ଏତ୍କି ସାରା ସବୁ ବାହାରିବା କହିକରି ମୁଇଁ କେବେ ବି ଭାବି ନାଇଁ ଥାଇ। ଯଦି ବ୍ଲଗ୍ଟା ଭଲ୍ ଲାଗଲା, ଲାଇକ୍ ଆର୍ ସେୟାର କରୁନ୍ ଆର୍ ଲାଷ୍ଟ ତକ୍ ଦେଖବାର୍ ଲାଗି ଧନ୍ୟବାଦ।